ହ୍ୟାଲୋ ଫ୍ରେଣ୍ଡସ୍, ଯେନ୍ତା କି ମୁଇଁ ମୋର୍ ଲାଷ୍ଟ ଭ୍ଲଗ୍‌ରେ ଦେଖେଇଥିଲି ରିସେପସନ୍‌ର ସବୁ ଡାନ୍ସ ଭିଡ଼ିଓ ମାନେ, ଏଛେନ୍ ମୁଇଁ ଦେଖାମି। ଇ ମୋର୍ ଭାଇର ହି ହଲ୍ଦିରେ ଇଟା ମୁଇଁ ଆସିଛେଁ, ଆର୍ ଇଟା ଗନ୍ସା ଗୁନ୍ସି ଚାଲିଛେ। ହଲ୍ଦି ଯାହାକେ କହେସନ୍, ଆଦେ ହଲ୍ଦିର ରସମ୍ ସରଲା ପରେ ପିଲାମାନେ ରେଡି ହଉଛନ୍ ଡାନ୍ସ ଡୁନ୍ସି କରବେ ବୋଲିକରି। ସେ ପିଲାମାନଙ୍କର କଥା ଛାଡୁନ୍, ମୁଇଁ ତ ମୁଇଁ କେନ୍ତା କରି ନାଚ୍ସି ଭାବୁଥିଲି, ଆଉ ହେଟା ବଜା ବାଜଲା କି ଇଟା କୁଦଲି, ଆର୍ ମୋର୍ ସାଙ୍ଗ ଗୁଟେକେ ଘିଚ୍ଲି, ଆଉ ସେ ପାଖେ ଯେନ୍ ଶାଢ଼ୀ ପିନ୍ଧିକରି ଅଛେ, ହେଟା ଇ ଘରର୍ ବଡ଼୍ ବୁଆ ଆସନ୍, ସେଟା ଫେର୍ ମୋର୍ ଭାଇ ବହ ହେ। ତାକେ ବି ଧରିକରି ଏଟା ଜୋରଦାର ଡାନ୍ସ ହଉଛେ, ସମ୍ବଲପୁରୀ ଗାନା ଆଉ ସମ୍ବଲପୁରୀ ବଜା ବାଜଲେ। ମୁଇଁ ସତ୍ କଥା କହେଲେ ମତେ ପାଗଲି କହ କି ଜାଣା କହ, ମୁଇଁ ସିଧା ଯାହା ପାରି ତାହା, ଯେନ୍ଟା ଆସୁ ନାଇଁ ଆସୁ, ଯାହା ପାରି ତାହା ଡାନ୍ସ କରି ବସ୍ସି। ଟିକେ ସହି ନାଇଁ ହୁଏ ସମ୍ବଲପୁରିଆ ଲୋକମାନେ, ଏତ୍କି ଥି ବି ମତେ ଶାନ୍ତି ନାଇଁ ଲାଗଲା। ଏଛେନ୍କା ସିଧା ଯିମି, ଆଉ ସିଧା ବରପିଲା ଯେନ୍ ଅଛେ, ଯେନ୍ ମୋର୍ ଭାଇ ବିହା ହଉଛେ, ତାହାକେ ଧରିକରି ଆନିକରି ନାଚୁଛୁଁ। ନାଚ୍ କରି ଡାନ୍ସ କଲା, ସମସ୍ତେ ତ ହସ୍ଲେ ଆଉ ପୁରା ହଲ୍ଦି ରସମ୍ କହିପାର, ଯାହା କହିପାର। ଇଟା ଥିଲା ଇ ବିହାଘରର ଛୋଟିଆ ମିନି ଭ୍ଲଗ୍‌ଟେ, ଯେନ୍ଟା କି ହଲ୍ଦି ହେଲା ପରେ ଆମର୍ ଛୋଟିଆ ମାନେ ଟିକେ ଡାନ୍ସ ଡୁନ୍ସା କରଲୁ, ମସ୍ତି ବାଲା ଭିଡ଼ିଓଟେ। ଆପଣମାନଙ୍କୁ ଯଦି ଇ ଭ୍ଲଗ୍‌ଟା ଭଲ୍ ଲାଗଲା, ଲାଇକ୍ ଆଉ ସବସ୍କ୍ରାଇବ୍ ଟେ କରିଦେବେ।